ଆଜ୍ଞା ମାନେ ନମସ୍କାର। ମୋର୍ ନାଁ ତରୁଣ, ସୁନ୍ଦରୀବନା, ବଲାଙ୍ଗୀର ଜିଲ୍ଲାରୁ। ରାଜମିସ୍ତ୍ରୀ କାମ କରସିଁ, ସିମେଣ୍ଟ କାମ କରସିଁ, ବିଲ୍ଡିଂ କାମ କରସିଁ, ମନ୍ଦିର କାମ କରସିଁ, ମୂର୍ତ୍ତି କାମ କରସିଁ, ସିମେଣ୍ଟର ସବୁ କାମ କରସିଁ। ଏଟା ବଲାଙ୍ଗୀର ମାଲପଡ଼ାରେ କାମ ଚାଲିଛେ, ଗୁଟେ ସିଂହାସନ କାମଟେ। ତଲରୁ ଏଟା ଏତ୍କି ଦୂର, ଏଟା ପଦ୍ମ ପାଖୁଡ଼ା, ଏଟା ପଦ୍ମ ପାଖୁଡ଼ା ଏତ୍କି ଦୂର ଏଟା ଜୁଡ଼େଇ ପୁରା ଟୋଟାଲ ଭିଡ଼ିଓ ଦଉଛୁଁ। ଆଜି ଏଟା ସେଣ୍ଟ୍ରିଂ ଚାଲିଥିଲା, ସେଣ୍ଟ୍ରିଂ କାମ ଆଉ ରଡ୍ ବନ୍ଧା ଆଉ କଂକ୍ରିଟ ଢଲେଇ ପୁରା କମ୍ପ୍ଲିଟ ସରି ଯାଇଛେ। ଆରୁ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ଏ ସିଂହାସନଟା ବୋଲେ ଆପଣମାନେ ସେୟାର କରବେ ଆଉ ଲାଇକ୍ କରବେ ଆର୍ କମେଣ୍ଟ କରବେ। ଆଗକେ ଆମେ ଆର୍ ବି କାମ କରି ପାରମୁ ଆର୍ ଆପଣମାନଙ୍କୁ ନୂଆ ନୂଆ ଡିଜାଇନ ଗୁଲେ ଦେଖେଇ ପାରମୁ। ଭିଡ଼ିଓ ବି ଦେଖି ପାରମୁ। ଆରୁ ଇଟା ଇ ସିଂହାସନ ଲାଗି ଏକା ଖାସ୍ ଭିଡ଼ିଓଟେ ପୁରା ତାର ମାନେ ଫଟୋଟେ ସେଟା ଅଛେ, ସେ ଫଟୋକେ ନେଇକରି ଆମେ ପୁରା ଫୁଲ୍ ଭିଡ଼ିଓଟେ ବନେଇକରି ଆପଣଙ୍କୁ ଦେଖାମୁ। ଆର୍ ସେନ୍ତା ଏକା ଏଟା ବନା ହେବା। ଏଟା ମାଲିକର ହିସାବରେ ତାକର ନେଟ୍ରୁ ଗୁଟେ କାଢ଼ିଛନ୍, ଆରୁ ସେ ନେଟ୍ରୁ ସେଥିର୍ କପି କରାହଉଛି। ତ ବହୁତ ସୁନ୍ଦର ଭାବରେ ବନା ହେବା। କୁଇଣ୍ଟଲା ବ୍ଲକ, ବଲାଙ୍ଗୀର ଜିଲ୍ଲା, ଖୁଦ୍ ମୁଇଁ ଲୋକାଲ ଲୋକେ। ଆଉ ଆପଣମାନେ ସେୟାର କରବେ ବୋଲି ମୁଇଁ ଆଶା, ମତେ ସେଭ୍ କରବେ ବୋଲି। ଆଗକେ ମୁଇଁ ବହୁତ କିଛି କାମ କରମି, ଆପଣମାନେ ଯଦି ସେୟାର କରବେ ବୋଲେ ଆଗକେ କାମ ବୋଲେ ମିଲବା। ରଖୁଛି, ଜୟ ଶ୍ରୀ ରାମ।